ballad song. मेरे सपनों की रानी कब आएगी तू? आई रत मस्तानी कब आएगी तू? मजा आया। ହ୍ୟାଲୋ ଫ୍ରେଣ୍ଡସ୍, ମୋର ନାମ ବିନୟ, ଆଉ ଆପଣମାନେ ଦେଖୁଛନ୍ SNG Vinay YouTube channel. ତ ଫ୍ରେଣ୍ଡସ୍, ଟାଇଟଲ୍ ଆଉ ଥମ୍ବନେଲ୍ ଯୋଉ ଦେଖିକିରି ଜାନି ପାରିଥିବ ଯେ ଇ ଭିଡିଓଟା ପୁରୀର ହେବାର୍ କେ ଯାଉଛେ। ପୁରୀ କହିଲେ ନିଜର ମନ୍ ଥି ଜଗନ୍ନାଥ ଭଗବାନଙ୍କର ମୂର୍ତ୍ତି ଆଉ ମନ୍ଦିରର ଦୃଶ୍ୟ ପଲେଇ ଆଏସି। ହିନ୍ଦୁ ଧର୍ମର ସବୁ ଲୋକ୍ ଚାହେସନ୍ କି ନିଜର ଜୀବନରେ ଥରେ ପୁରୀକେ ବୁଲି ଆସବାର୍ ଲାଗି। ତ ହେନ୍ତା ଫ୍ରେଣ୍ଡସ୍, ଜଗନ୍ନାଥ ଭଗବାନକେ ଦର୍ଶନ କରବାର୍ ଲାଗି ଆଉ ପୁରୀ ବୁଲବାର୍ ଲାଗି ଗୁଟେ ସୁନ୍ଦରଗଡ଼ର ପିଲା ସୁନ୍ଦରଗଡ଼ରୁ ପୁରୀକେ ଗଲା। ଟ୍ରେନରେ ଯାଇଥିଲୁ। ତ ଫାଇନାଲି ଫ୍ରେଣ୍ଡସ୍, ଆମେ ଦେଖିପାରୁଥିବ ପୁରୀର ରେଲୱେ ଷ୍ଟେସନରେ ପହଞ୍ଚି ଗଲୁ। ଏଇଟା ଲାଷ୍ଟ ଷ୍ଟେସନ ହେ ଆମର। ଆଉ ଇଟା ପରେ ଆଗେ ଷ୍ଟେସନ ହିଁ ନାଇଁ ନା, ରେଲୱେ ଟ୍ରାକ୍ ହିଁ ନାଇଁ ନା। ଏଇଟା ଦେଖିପାରୁଥିବ କେନ୍ ପ୍ରକାର ଧରିଛନ୍ତି। ଆଉ ବାହାରେ ବାହାରି ଗଲୁ, ଏଇଟା ଅଟୋ ଷ୍ଟାଣ୍ଡ ଲାଗିଥିଲା। ଆଉ ମକେ ଦେଖ, ପୁରା ଫୁଲ୍ ଦେଶୀ ହାଫ୍ ପ୍ୟାଣ୍ଟରେ ପଲେଇ ଆସିଛେ। ହୋଟେଲ ରୁମ୍ ଖୋଜିବାର ଲାଗି ଆମର ମେକ୍ ମାଇ ଟ୍ରିପ୍‌ରେ ଦେଖବ, ୟା ତ ଗୁଗଲ ମ୍ୟାପ୍‌ରେ ୟୁଜ୍ କରିକରି ଜାନି ପାରିଦେବ। ନି ହେଲା ତୁମକେ ଅଟୋ ବାଲା ନେଇକରି ସିଧା ଛାଡ଼ି ଦେବା ହୋଟେଲ ପାଖେ। ଦେଖିପାରୁଥିବ, ଆମେ ଆସିକରି ଗୁଟେ ହୋଟେଲରେ ପହଞ୍ଚି ଗଲୁ। ରୁମଟା ଇଆଡ଼େ ଦେଖିପାରୁଥିବ। ତ ଫାଇନାଲି ଫ୍ରେଣ୍ଡସ୍, ଆମେ ରେଡି ହେଇଗଲୁ ଏଖେନ୍। ଏଟା ଯାଉଛୁଁ ସିଧା ମନ୍ଦିର ନେକେ। ଏଟା ଦେଖିପାରୁଥିବ, ଆମର ପଛରେ ଯେନ୍ ରୁମଟା ଅଛେ, ଏନେ ହିଁ ରହିଥିଲୁ ଆମେ। ତ ଆଗକେ ଯାଉଛୁଁ ଏଖେନ୍। ଏଇଗୁଡ଼ାକେ ଦେଖ ଫ୍ରେଣ୍ଡସ୍, ଦେଖିପାରୁଥିବ RTO office, ପୁରୀର RTO office. କେତେ ଚାଲବା? ଆଉ 3 କିଲୋମିଟର ପାଖାପାଖି ଅଛି ବୋଇଲେ। ଆମେ ଯେନ୍ ଜାଗାରେ ରହେଲୁ, ସେଟା ପୁରୀ ମନ୍ଦିରନୁ ଟିକେ ଦୂରେ ଥିଲା, ସେଥିର୍ ଲାଗି ଆମକେ ଅଟୋରେ ଆସବାର୍‌କେ ପଡ଼ଲା। ତ ଆମେ ଏଇ ଇଲେକ୍ଟ୍ରିକ୍ ଅଟୋ ଥି ଆସ୍ଲୁ, ଏଇଟା ପଇସା ଦିଆ ନିଆ ସରିଗଲା। ଆଉ ଇ ପାଖେ ଦେଖିପାରୁଥିବ ଗୋପୀ, ଆଉ ସେ ଆଗଦି ମନ୍ଦିର ଅଛେ। ଏଟା ହଉଛେ ଆମର ପୁରୀର ମେନ୍ ମନ୍ଦିର, ଶ୍ରୀ ଜଗନ୍ନାଥ ମନ୍ଦିର। ଯାହାର ଭାଗ୍ୟରେ ଥିଲେ ଇନେ ଦର୍ଶନ କରିକେ ଯାଇ ପାରସନ୍। ତ ଆମେ ମାନେ ସବୁ ଦର୍ଶନ କରିକିରି ପଲେଇ ଆସ୍ଲୁ। ଆଉ ଭିତରେ ତ ମୋବାଇଲ ଢୁକାବାର ମନା ହେ, ସେଥିର୍ ଲାଗି ଆମେ ବାହାରେ ମୋବାଇଲଟା ଛାଡ଼ି ନେଲୁ। ଆଉ ଗୁଟେ କଥା ଫ୍ରେଣ୍ଡସ୍, ମୋକେ ବହୁତ ଖରାପ ଲାଗଲା, ସେନେ ଯେନ୍ ବାହ୍ମଣ ମାନେ ଥିସନ୍ ବାହାରେ କା ପଣ୍ଡିତ ମାନେ, ସେମାନେ ବହୁତ ପଇସା ଲୁଟବାର ଲାଗି ଚେଷ୍ଟା କରସନ୍। କାଏଁଯେ କି ଆମେ ଠିଆ ହେଇଥିଲୁ, ଦର୍ଶନ କରୁଛୁଁ, ପଛନୁ ଆସିଲେ ଟିକା ମୁଖେ ଦେଲେ ଆଉ ଦିଅ ପଇସା କହିଲେ। ଆମେ ତ ଭାବୁଛୁଁ ଦର୍ଶନ ହିସାବ ଥି 10-20 ଟଙ୍କା ଦେଇଦେମୁ, ସେମାନେ ଜିଦ୍ କରଲେ ମୋକେ 100 ଟଙ୍କା ଦିଅ। 100 ଟଙ୍କା ଆମେ କେନୁ ଦେମୁ, ଦର୍ଶନ କରି ଆସିଛୁଁ। ସେଟା ଫ୍ରେଣ୍ଡସ୍ ଗୁଟେ ଖରାପ ଲାଗଲା, ତ ସେମାନଙ୍କରନୁ ଟିକେ ବଚିକିରି ରହେବେ। ପ୍ରସାଦ ଫରସାଦ କିନିକରି ବାହାରି ଗଲୁ ବାହାରକେ, ଆଉ ଭୋକ୍ ବି ଲାଗୁଥିଲା ବୋଇଲେ ଆମେ ଗୁଟେ ରେଷ୍ଟୁରାଣ୍ଟରେ ଅଟକିଲୁ ଆଉ ଖାଇଲୁ କିଛି ସେନେ। ତାରପରେ ଆମେ ସିଧା ପଲେଇ ଗଲୁ ହୋଟେଲ ରୁମ୍। ହୋଟେଲ ରୁମ୍ ନେ ଆମର ଡ୍ରେସ୍ ଫ୍ରେସ୍ ଯେତ୍କି ଥିଲା ଆମେ ଚେଞ୍ଜ ହେଇଦେଲୁ। ତାପରେ ଆମେ କ୍ୟାମେରା ଫ୍ୟାମେରା ଧରିକିରି ସିଧା ବାହାରି ଗଲୁ ସି ବିଚ୍ ନେକେ। ସି ବିଚ୍ ନେ କାଣା କାଣା ହେଲା ଭିଡିଓରେ ଅଛି, ଆଗକେ ଦେଖ। ତ ଫାଇନାଲ ଫ୍ରେଣ୍ଡସ୍, ଦେଖି ପାରୁଥିବ ଆମେ ଆସିକିରି ପହଞ୍ଚି ଗଲୁ ପୁରୀର ସି ବିଚ୍ ନେକେ। ତ ଆମେ ମାନେ ବହୁତ ସାରା ଏନ୍ଜୟ କରଲୁ, ସମୁଦ୍ର ପାନିରେ ଗାଧଲୁ, ତାରପରେ ଭିଡିଓ ସୁଟ୍ କରଲୁ, ସେଟା ଆମର ଇନଷ୍ଟା ରିଲ୍ସରେ ମିଲିଯିବା, ମୋକେ ଇନଷ୍ଟାଗ୍ରାମରେ ଫଲୋ କର। ତ ଆମେ ଦିନ ଗୁଟା ସକାଲେ ବୁଲଲୁ ବୁଲଲୁ, ଏନ୍ଜୟ କରଲୁ, ଆଉ ବେଲବୁଡ଼ା ଏଇଟା ଚରିକେ ଯେ ବାହାରିଛୁଁ। ତ ଫ୍ରେଣ୍ଡସ୍, ଆମକେ ଭୋକ୍ ଲାଗଲାନ, ଏଇଟା ଟିକେ ଖାଇକେ ଯେ ପଲେଇ ଆସିଛୁଁ, ଆଉ ଦେଖୁଁ କାଣା କାଣା ମିଲୁଛେ, ଆମକେ ମିଲ୍ ଖାଇବାର ଅଛେ, ବାକି ଏଖେନ୍ ରେଡି ହେଇଥିବା କି ନି କହି ନି ପାରେ। ଅଲୁଆ ଭାତ ତ ଆମେ ଖାଉନି ବେଶୀ କରି, ଆଉ ବହୁତ କମ୍ ଜାଗାରେ ତମେ ଦେଖିକରି ଖାଇବ। ଯଦି ଉଷୁନା ଭାତ ଖାଇବାର ଅଛେ ହେଲେ ହୋଟେଲ ମାନେ ପହଲେ ପଚରେଇ ନେବ, ତାରପରେ ମିଲ୍ ଅର୍ଡର କରବ। ତ ଗାନୁ ମିଲ୍ ଅର୍ଡର କରିଦେବ ଆଉ ଅଲୁଆ ଭାତ ଦେଇଦେଲେ ଫସିଯିବ ତମେ ନି ଖାଉଥିବ ହେଲେ। ତ ବହୁତ କନୁ ବହୁତ ଜାଗା ଦେଖଲା ପରେ ଆମକେ ଫାଇନାଲି ମିଲିଗଲା ଉଷୁନା ଭାତ। କାଏଁଯେ କି ସବୁନେ ତ ଅରୁଆ ଭାତ ମିଲୁଥିଲା, ବାକି ଅରୁଆ ଭାତ ଆମେ ହେତେ ଖାଉନି। ଉଷୁନା ଭାତ ମିଲିଗଲା ତ ବହୁତ ଭଲ ଲାଗଲା। ଚିକେନ ଫିକେନ ଖାଉଛୁ, ଚିକେନ ଫିସ୍ ଆଉ ଭାତ, ତାର ସାଙ୍ଗେ ପାପଡ଼, ଏଟା କାଣା କାଣା ଦିଆ ହେଇଛେ ଏତ୍କିଟା। ଖାଇନେସନ୍, ତାରପରେ ଫିର୍ କଥା ଲାଗ୍ମା। ରାତି ରହେଲୁ। ଆଉ ସକାଲ ପହଲା ଯେନ୍ତା କି ଆମେ ଆମର୍ ବେଡ଼ିଂ ବସ୍ତା ସବୁ ଧରିକିରି ବାହାରଲୁ ଭୁବନେଶ୍ୱର। ଦେଖ ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବ ଆମେ ରୁମ୍ରୁ ବାହାରି ଗଲୁ, ଚେକ୍ ଆଉଟ୍ ହେଇଗଲା ଆମ ରୁମ୍ରୁ। ଇଟା ଦେଖିପାରୁଥିବ ସାମାନ ପତର କେତେ କେତେ ଧରିଛେ, ଦେଖିଦେବୁ ବେଗ୍ କେତେ କେତେ ବଡ଼ ବେଗ୍ ଧରିଛେ, ଗୋପୀ ସବକନୁ ବେଶୀ ବଡ଼ ବେଗ୍ ଧରିଛେ। ତ ଏନୁ ବାହାରି ଯାଇସୁଁ ଆଉ ସିଧା ବସ୍ ଷ୍ଟାଣ୍ଡ ନିକେ ପଲାମୁ। ବସ୍ ଷ୍ଟାଣ୍ଡରୁ ଆମେ ଭୁବନେଶ୍ୱର ପଲାମୁ, ଚିଲିକା ଯିବାର କଥା। ବାକି ଚିଲିକା ଚିଲିକା ଯିବାର କଥା, ବାକି ଏଖେନ୍ କାଣା କହେମା କି ଦୂର ହେଇଯିବା ଚିଲିକାଟା, ସେଥିର୍ଲାଗି ନାଇଁ ଯାଉଁ। ଆଉ ଏଖେନ୍ ବାହାରି ଯାଉଁ। ପହଲା ପୁରୀ ବସ୍ ଷ୍ଟାଣ୍ଡ ଯିମା, ତାରପରେ ଦେଖୁଁ କାଣା ହଉଛେ, ଭୁବନେଶ୍ୱର ପଲାବାର ଇରାଦା ଅଛେ। ତ ଫ୍ରେଣ୍ଡସ୍, ଇ ଭିଡିଓକେ ଇନେ ଲାଷ୍ଟ କର୍ମା। ଭିଡିଓ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ଜଲ୍ଦି ପୁରୀ ଭିଡିଓ ଭ୍ଲଗ୍ ଆସିଯିବା, ତାରପରେ ଭୁବନେଶ୍ୱର ଯିମୁ, ସେନେ ନୂଆ ଭ୍ଲଗ୍ ବି ଆସିଯିବା। Thank you.